पुष्पराज, मैं झुकेगा नहीं साला। ପୁଷ୍ପା ଦା, ପୁଷ୍ପା ଦା, ପେଟ୍ ଖୁଲ୍ ଗଇ। पुष्पा, पुष्पराज, मैं झुकेगा नहीं साला। ଚୁପ୍। ଥର୍ ଥର୍ ଆମେ ଆଉଛୁଁ, ସେ ଟୁକେଲଟା ଦେଖବାର୍ ନି। କେତେ ଦିନ ପାଏମା? ପୁଷ୍ପା ଦା, ଆଜ୍ ଯେନ୍ତା କରି ହେଲେ ଦେଖବା, ମୁଇଁ 500 ଦେଇଛେଁ ମାନେ ତାକେ ଦେଖବା ହିଁ ଦେଖବା। କେନେ ପଇସା ଦେଇଛୁ? ପଇସା 500 ଟଙ୍କା ଭଗବାନରେ ଚଢ଼େଇଛେଁ ଆଜକା, ଯେନ୍ତା ହେଲେ ଦେଖବା ଆଜକା। ହେନ୍ତା ତ? ଦେଖବା ବୋଲିକରି ଦିଆ ହେଇଛେ। ଠିକ୍ ଅଛେ। ନା ରେ, ହେ ଦେଖଲା ଶାଢ଼ୀଟା ଭଲ୍ ଲାଗଲା ରେ, ଯେ କାଁ କରବୁ, ପଇସା ନି। କେନ୍ତା କର୍ମା ରେ? କାଁ କର୍ମା ଗା, ଭାଗୁ। ହଁ, ଯାଅ। ଶୁନ, ଶୁନ ତ। କାଁ ହେଲା? ତମେ ପଲଉଥିଲ ଯେ କାଣା, ତମର୍ନେ ପଇସା ନି ନ କେଁ? ପଇସା ମୁଇଁ ଦେବି, ମୋର୍ ଗୁଟେ କାମଟେ କର। କାଏଁ କାମ୍? ମୁଇଁ ନି କରେ ତମର୍ କାମ୍ କିଛି। ପୁଷ୍ପା ଦାଦାକେ ଟିକେ ଦେଖିକରି ଜଷ୍ଟ ଟିକେ ସ୍ମାଇଲ୍ ଟିକେ କରିଦବ, ସେ ତମକେ ବହୁତ ଲାଇକ୍ କରସି। ମୁଇଁ ନି ହସେ, ନି କରେ ବୋ ତମେ। ଠିକ୍ ଅଛେ ତିନେ, ତମର ଇଚ୍ଛା ହେ, ପଇସା ନି ଦିଏ ମୁଇଁ। ଶୁନ ତ ରେ। କାଁ ହେଲା ରେ? ଏ ପିଲାଟା ହସିଦେବୁ ଗଲେ ଯେ କାଣା ହେଇଗଲା? ହସିଦେବୁ ଟିକେ, 500 ଦେବ ବୋଲେ ଘିନି ପକାମା ଏଟା। ଖାଲି ତୁଇ ପଇସା ହେଇଯାଉଛୁ ଯେ। ନା ରେ, ତୁଇ ମୋର୍ ସାଙ୍ଗ କି ଦୁଶମନ ଆଉ ରେ? ହେ ପୁଷ୍ପା କେନ୍ତା ଦିଶି ନି ଦେଖି। କାଁ ହେନ୍ତା ରେ, ଦେଖିଦେଲେ କେନେ ସରିଯିବା ତୋର ହସିଟା। ଶାଢ଼ୀଟା ଘିନି ପକାମା ନା ରେ। ହଇ ତ ଠିକ୍ କହୁଛୁ ଯେ। ହସିଦେବୁ ଟିକେ, କିଛି ନି ହୁଏ। ତେନେ କହିବୁ ତେନେ? ମୁଇଁ କହିଦେବି, ହେଁ? ଶୁନ ତ ବୋ। ସେ ଯେନ୍ କହୁଥିଲେ ତମର ପୁଷ୍ପା ଭାଉକେ ଦେଖବେ ମୋର୍ ସାଙ୍ଗ। ଏ ଦେଖବେ ତ? ହଁ, 500 ଟଙ୍କା ଦବ ବୋଲେ ଦେଖିଦେବେ, ମୁଇଁ କହିଦେଇଛେଁ। ନି, 500 ଟଙ୍କା ଦେବି, ଲେକିନ୍ ମୋର୍ ଦାଦାକେ ଦେଖିକରି ଟିକେ ଜଷ୍ଟ ସ୍ମାଇଲ୍ ଟିକେ କରବାର କଥା। ପୁରା, ପୁରା ହସି ଦେବା ଟିକେ, ମୁଇଁ କହିଦେଇଛେଁ। ଠିକ୍ ଅଛେ। ପୁଷ୍ପା ଦା, ପୁଷ୍ପା ଦା। ଓହୋ ଆଉଛନ୍, ଓହୋରେ ଆଉଛନ୍। ଦେଖୁଛେ କାଇଁ ଦେଖ। ନି ଦେଖବାର୍ ତ, ଓହୋରେ। ନି ଦେଖବାର୍? ନି ଦେଖବାର୍। ଏଖେନ୍ ଦେଖୁଥିବା ଦେଖ। ନି ଦେଖବାର୍ ଦାଦା। ଓ ଘରେ। ତୁଇ ଏତେ କାଏଁଜେ ଖୁସ୍ ହଉଛୁ, ନି ଦେଖବାର୍ ଯେ? ଦେଖୁଛେ ବୋଲିକିରି କହିଦେଇଥିଲେ, ତୋର୍ ବୁଆର୍ କାଏଁ ଯେତ୍ତା ବୁ? ମତେ 2 ମିନିଟ୍ ଖୁସି ତ ମିଲିଥିତା। ଶୁନ ତ ରେ, ଶୁନ ତ। କହ। ମାନେ ପୁଷ୍ପା ଅଛେ, ଦେଖିକି ହସିଦେବୁ। 500 ଦେଇଛି, ନେଲେ କହବା। ହଇ, ଦେଖିଦେବି। ହଁ, ଦେଖ। ହେ, ତୁଇ 2 ମିନିଟ୍ ଲାଗି ମୋର୍ ଖୁସି ତତେ ବରଦାସ୍ତ କରି ନି ପାରବାର୍ ତୁଇ? କାଇଁ ସେ ଦେଖବାର୍ ନି ଆଉ? ଦେଖବାର୍ ରେ, ଟିକେ ଦେଖୁଥା। ଦେଖ, ଦେଖ, ଏଖେନ୍ ଦେଖୁଥିବା ଦେଖ। ଦେଖୁଛନ୍। ଓରେ ଦେଖୁଛନ୍। ଦେଖୁଛନ୍? ଏଖେନ୍ ଦେଖୁଛନ୍। ଦେଖୁଛନ୍? ଦେଖୁଛନ୍। ମୁଇଁ ଜାନୁଥିଲି ଦେଖୁଥିବା ବୋଲିକିରି, ହେଥିର୍ ଲାଗି ତ ମୁଇଁ ତାର୍ ପଛେ ପଡ଼ିଥିଲି। ଦେଖୁଛନ୍। पुष्पा, पुष्पराज, मैं झुकेगा नहीं साला। ଠିକ୍ ଅଛେ, ଯାଉଛେ ଏଖେନ୍ କଥା ଲାଗିବି, I love you କହେବି। ଦେଖଲା ମତେ, ଏଖେନ୍ ଦେଖଲା ଯେ ନି ଯୋ। ମୁଇଁ ଜାନୁଥିଲି। ପଛେ କହେମା। ମୁଇଁ ଜାନୁଥିଲି, ମତେ ଦେଖଲା ମତେ ଭଲ୍ ପାଉଥିଲା, ହେଥିଲାଗି ତ ମୁଇଁ ତାର୍ ପଛେ ବୁଲୁଥିଲି। ନି ଯୋ ଯା, ନି ଯୋ, ଏଖେନ୍ ନି ଯୋ, ଟିକେ। ଯିବି ମୁଇଁ, ଆଉ I love you କହେବି। इस मामले में मैं झुकेगा नहीं साला। ଶୁନ ତ। କାଁ ହେଲା? ମୁଇଁ ତମକୁ ଭଲ୍ ଲାଗଲି ନା, ହେଥିର୍ ଲାଗି ମତେ ଦେଖିକିରି ହସ୍ଲ? ନି ଦେଖୁଥିଲି ଯେ ତ ତମେ କାଉରା ବାଉରା ହେଇଯାଉଥିଲ। କାଉରା ବାଉରା ହଉଥିଲି? ମୁଇଁ କାଉରା ବାଉରା ହଉଥିଲି? କିଏ କହେଲା ତମକୁ? ତମର ଭାଇ ତ ମତେ 500 ଟଙ୍କା ଦେଇଥିଲେ, ମୋର୍ ଦାଦାକେ ଦେଖିକିରି ହସ୍ବ କହିକିରି କହିଥିଲେ। ଯେହେତୁ 150 ଟଙ୍କା ବଚିଛେ, ଆଉ ଘେ କେନେ ଦେଖିବି ହସିଦେବି, କହ। 500 ଟଙ୍କା ଦେଇଛେ ମୋର୍ ଭାଇ ମତେ ଦେଖବାର୍ ଲାଗି। ମୁଇଁ ଯେ ମତେ ଭଲ୍ ପାଉଛେ ବୋଲିକିରି ଦେଖୁଛେ କହୁଥିଲି ଆଉ। ହୁମୁରିକିରି ପଲେଇଗଲା। ଟୁକେଲକେ ଯେନ୍ତା ହେଲେ ପଟାବି। इस मामले में मैं झुकेगा नहीं साला। ହେଲା ବୋ ଦାଦା? ତୁଇ ମୋର୍ ଇଜ୍ଜତ କେ ପୁରା ବୁଡ଼େଇ ଦେଲୁ କହ। କାଁ ହେଲା ବେ? ହେଁ? କାଁ ହେଲା? 500 ଟଙ୍କା ଦେଇକିରି ମତେ ଦେଖବାର୍ ଲାଗି କହିଥିଲୁ। 500 ଦେଇକି ତ ଇଜ୍ଜତ ହଲକା କଲୁ ନ। ଇଜ୍ଜତ ତ ଗଲାନ। ଆଉ 5000 ଦେବୁ ଯା ତାହାକେ, ଆଉ କହେବୁ ମତେ ଚୁମାଟେ ଦେବା। ଠିକ୍ ଅଛେ, ତତେ ଯେନ୍ ଦେଇଥିଲି, ଏନୁ ଦେଇଦେବୁ 5000, ଆଉ ଚୁମା ଦେବା କହେବୁ। ଯା ଜଲଦି ଯା। ଇଜ୍ଜତ ତ ଗଲାନ। ପୁଷ୍ପା, ପୁଷ୍ପାରାଜ ଝୁକେଗା ନେହିଁ ସାଲା। ବିଡ଼ି ପିଉଥିଲା ଦାଦା, ସାଙ୍ଗେ ସାଙ୍ଗ ମିନ୍ ହେଇଗଲା। ଏଖେନ୍ ପାୱାର ବଢ଼ିଗଲା ନା ବେ। ବେଲେ ଦାଦା, ସେ ଟୁକେଲ୍ ଆଉଥିବା ଏଖେନକା ତମକେ ଚୁମା ଦେଇକେ ଯେ, ତମେ ଇ ସିଗାରେଟଟା ପିଉଛ ଯେ, ମୁହଁ ନି ଗନ୍ଧେ କେଁ ଏଖେନକା? ମୁହଁ ଗନ୍ଧବା କହୁଛୁ? ହ୍ୟାପିନେଟ୍ ଆନିଛେଁ ବୋ, ଷ୍ଟ୍ରବେରୀ ଫ୍ଲେଭର ରେ। ମୁହଁ ଗନ୍ଧେ ନି। ବହୁରେ ଆଉଛନ୍, ବହୁରେ ଆଉଛନ୍। ଆଉଛେ, ଆଉଛେ, ଆଉଛେ। କହ। ସିଗାରେଟ ପିଉଥିବ ବୋଲେ କେନ୍ତା? ଆଦେ ପକାଲି। ଚକୋଲେଟ୍ ବି ଖାଉଛେଁ। କହ ହେବା, ଜଲଦି କହ। ଆଉଛନ୍। ହଁ। ଆରେ, ଏନେ ବସି ଡାକୁଛି ଯେ। ହାଇ। ଯା ରେ ଯା, ଦେଇଦେବୁ ଯା। ତୁଇ ଜାନୁ ଦେଇଦେବୁ। ମୁଇଁ ଦେବି। ପୁଷ୍ପା ଭାଇ, ମୁଇଁ ଚୁମା ଦେଲେ ଚଲବା ତ? ନା ବୋ, ଏ ଭାଇ କହୁଛେ, ଚୁମା ଦେବି ବୋଲିକିରି କହୁଛେ। ପଲା ଦେ। କାଣା ଖାଉଛ? ହ୍ୟାପିନେଟ୍ ଏ, ଷ୍ଟ୍ରବେରୀ ଫ୍ଲେଭର ଏ, ସେଣ୍ଟ ନି ହୁଏ, ଚୁମା ଦେଲେ ଫିର୍। ମୁଇଁ ନି ଖାଏଁ ତ। ଖାଇଦେ ଗୁଟେ। ଦିଅ ତେନେ। କାଣା? ଚୁମା। ଏ ବୋ, କାଁ ହେଲା କାନ୍ଦୁଛ? ମୁଇଁ ଯାହାକେ ବିହା ହେବି ତାହାକେ ଚୁମା ଦେବି କହୁଥିଲି, ତମେ ମତେ ଏଖେନ୍ ମାଗୁଛ। ଆଉ ପଇସା ନେଲ କାଏଁ 5000? ସେ ତମର ସାଙ୍ଗ କହେଲା ବେଲେ ତ କହିଦେଲି। ଯେ କାଁ ହେଇଯିବା, ଦେଇଦିଅ ଚୁମାଟା, କିନା ସରିଯିବା ତୁମର ଚୁମାଟା ଯେ। ନି ବୁଆ, ମୁଇଁ ନି ଦିଏ, ମୁଇଁ ମୋର୍ ବର୍ କେ ଦେବି। ଆଏଁ? ତୁମର ବର୍ କେ ଦେବ? ଏ ବେଟା, 5000 ନେଇଗଲା ଆଉ ଚୁମାଟା ନି ଦେଲା। 5000 ଦେଇଥିଲି, ଆଉ ଚୁମା ନି ଦିଆ ବୋଲିକିରି କହେଲା। ଆଉ ମୋର୍ ଘଏତାକେ ଚୁମା ଦେବି କହେଲା, ଯାହାକେ ବିହା ହେବି ତାହାକେ ଚୁମା ଦେବି କହେଲା। ବିହା ପଛେ ହେବି ବୋ, ଆଉ 5000 ଲସ୍ କରିକେ ନି ଦିଆ ଆଉ ଚୁମା ଆନବି। ପୁଷ୍ପା, ପୁଷ୍ପାରାଜ ଝୁକେଗା ନେହିଁ। ଚଲ୍ ଯିମା, ଉଠେଇ ଆନି ଆସ୍ମା। ଚଲ୍। ବିହା ପଛେ ନି ହେବୁ।